ଦର୍ଶକ ବନ୍ଧୁ, ଧାନ୍ ଅମଲ ହେଲା ପରେ ଇ ସମିଆକେ ଚାଷୀ ଭାଇମାନେ ନିହାତି ହିସାବରେ ଧାନ୍କେ ମଣ୍ଡିରେ ବିକବାର୍ ଲାଗି ଶୁଖଉଛନ୍। ଶୁଖାଲା ସମିଆକେ କେତେଟା ଜିନିଷ୍କେ ଆପଣ ଯଦି ଦୃଷ୍ଟି ନାଇଁ ଦେଲେ, ଧାନ୍ FAQ ନାଇଁ ହେଇପାରେ, ଆର୍ ଧାନ୍ ରିଜେକ୍ଟ ବି ହେଇଯିବାର ଭୟ ଥିସି। ସେଥିର୍ ଲାଗି ଯଦି ଧାନ୍ ଆପଣ ଶୁଖଉଛନ୍ ଇ ସମିଆରେ, କେନ୍ତାକରି ଶୁଖାବାର୍ କଥା, କେତେ ଦିନ ଶୁଖାବାର୍ କଥା, ଢାବବାର୍ କଥା କି ନାଇଁ, ଆସୁନ୍ ପୁରା ପଏଣ୍ଟ ଟୁ ପଏଣ୍ଟ ସବୁ ଜାନତେଲ୍ ଯିମା। ପହଲା କଥା ହଉଛେ, ଯେନ୍ ଜାଗାରେ ଆପଣ ଶୁଖାବେ, ପୁରା ଖୁଲା ଜାଗାରେ ଶୁଖାବେ, ପବନ ଚାଲଚୁଲ ହଉଥିବାର ଜାଗାରେ ଶୁଖାବେ। ତାପରେ ଶୁଖାଲା ବେଲକେ ପତଲା କରି ଶୁଖାବେ, ଯେତେ ପତଲା ହେବା ସେତେ ବଢ଼ିଆ। କଂକ୍ରିଟ ଜାଗା ହେଇଥିଲେ କେତେ କେତେ ବଢ଼ିଆ। ଯଦି ଆପଣ କମ୍ବାଇନ୍ ହାରଭେଷ୍ଟରରେ ଆପଣ ଦାଇଛନ୍, ଧାନ୍ 80 ଶତକଡ଼ାନୁ 80 ଭାଗ ତକ୍ ପାଚିଥିଲାନୁ ଆର୍ ଦାଇଛନ୍, ଆର୍ ସେଟାକେ ଯେତେବେଲେ ଆନିକରି ଯଦି ଗଦଉଛନ୍ ବୋଇଲେ 8ରୁ 10 ଦିନ ଆପଣ ନିହାତି ଶୁଖାବାର୍ ଲାଗି ବ୍ୟବସ୍ଥା କରୁନ୍। ଯଦି ହାତେ ଦାଇଥିଲେ ଲେବର ଲଗେଇକିରି ଆର୍ ସେଟାକେ ଆପଣ ଥ୍ରେସରରେ ମଡ଼େଇକିରି ଆନିକିରି ଶୁଖଉଛନ୍ ବୋଇଲେ ଆପଣ 3-4 ଦିନ ସବୁ ଶୁଖେଇଦେଲେ ହେଇଯିବା। ଦେଖୁନ୍, ଆପଣ ଧାନ୍କେ ପ୍ରତି 3-4 ଘଣ୍ଟାରେ ଦିନକ ଦୁଇରୁ ତିନ୍ ଥର ଆପଣ ଉଲଟ ପାଲଟ ନିହାତି କରବେ। ଆର୍ ଗୁଟେ ମେନ୍ କଥା ହଉଛେ, ରାତି ଆପଣ ଢାକବେ କି ନାଇଁ? ବହୁତ ଜାଗାରେ ରାତି ଚାଷୀ ଭାଇମାନେ କାକର ପଡ଼ିଯିବା ବୋଲି ଢାପି ଦେସନ୍। କିନ୍ତୁ କାଣା ହେବାର୍ କଥା, ଦେଖୁନ୍, ଖରା ବି ଖାଏବାର୍, କାକର ବି ଖାଏବାର୍ କଥା ଧାନ୍। ଯଦି ତିନ୍ ଚାର୍ ଥର ଖରା ଆର୍ କାକର ଯଦି ଖାଏଲା, ଧାନ୍ର ମଏଶ୍ଚରରେ ଆର୍ ପରିବର୍ତ୍ତନ ନାଇଁ ହୁଏ। କାଁ କରି ଯଦି ଆମେ ରାତି ଢାକି ଦଉଛୁଁ ବୋଇଲେ ଧାନ୍ ଉଷୁମ ରହିଯିବା, କାକର ଖାଇ ନାଇଁ ପାରେ। ଧାନ୍ ଉଷୁମ ରହିଗଲେ ତାର୍ ମଏଶ୍ଚରଟା ମାନେ ପରିବର୍ତ୍ତନ ହେଇଯିବା, ଭିନ୍ ଭିନ୍ ପ୍ରକାର ହେଇଯିବା। ସେଥିର୍ ଲାଗି ଆପଣ ରାତିରେ ନେଇ ଢାପିକରି କାକର ଖାଇବାରଟା ସବୁନୁ ବଢ଼ିଆ ଏ। ଆର୍ ଗୁଟେ ତାମାନେ ଆଜିକାଲି ମଏଶ୍ଚର ମିଟର ବି ମିଲୁଛେ, ସେଟାକେ ଆପଣ ବ୍ୟବହାର କରିକରି ଆପଣ ଚେକ୍ ବି କରିପାରବେ, ଇଟା ବି ଗୁଟେ କଥା। ଆର୍ ଗୁଟେ ଇମ୍ପୋର୍ଟାଣ୍ଟ ଜିନିଷ୍, ଆପଣ କେନ୍ସି ଗୁଟେ ଭୁଗା କିମ୍ବା ଗୁଟେ ବଡ଼ ଟୁପଲି ଗୁଟେ ଥି ସବୁ ଧାନ୍କେ ଗୁଟେ ଜାଗାରେ ପୁରା ସିଝେଇ ଦେବେ, ଫୁଲ୍ ତେଲ୍ ପୁରା ସେ ଜୁଗାର ଭଲିଆ ଶୁଖେଇ ଦେବେ। ତାପରେ ଧାନ୍ ଯେତେବେଲେ ଆସ୍ତେ ଆସ୍ତେ ବସି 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 ପୁରା ମୁହଁକେ ମୁହଁ ସମାନ ହେଇଯିବା, ଆପଣ ଜାନବେ ଇତାର ମଏଶ୍ଚର ବି ଠିକ୍ ରହେଲା ଆର୍ ଧାନ୍ ପୁରା ଶୁଖାର ଏକୁରେଟ୍ ଫର୍ମରେ ପୁରା ଧାନ୍ ଶୁଖିଗଲା। ନାଇହେଲେ ଆପଣ ଟେଷ୍ଟ କରି ବି ଜାନବେ, ଆପଣ ଯଦି ଚାବୁଛନ୍, ମାନେ ଟଡ଼ନ୍ ଯଦି ଧାନ୍ କଲା ବେଲେ କେତେ କେତେ ବଢ଼ିଆ। ଧାନ୍ ଶୁଖାଲା ବେଲକେ ଆର୍ ଗୁଟେ ବହୁତ ବଢ଼ିଆ, ଆପଣ ହ୍ୟାଣ୍ଡ ଫ୍ୟାନ୍ ବି ଆପଣ ପୁରା ସବୁଆଡ଼େ ମେରିଦେବେ। ଗୁଟେ ଗୁଟେ ଜାଗାରେ ଚାଷୀ ଭାଇମାନେ ବଡ଼ ପଙ୍ଖାକେ ମେରା ଗୁଟେ ଦି ଧରିକିରି ସବୁଆଡ଼େ ଗାଏ କିନ୍ଦ୍ରେଇ ଦଉଛନ୍ ଆର୍ ତାର୍ ଉପରେ ଚାଲି ଯାଉଛନ୍, ଯାହାର ଦ୍ୱାରା ପୁରା ଧାନ୍ ସଫା ଆର୍ ଗୁଣ୍ଡ ନାଇଁ ରହେବାର୍। ଯେନ୍ ଜାଗାରେ ଜହ ଗୁଣ୍ଡ ବି ଯଦି ରହିଯାଇଛେ, ସେ ଜାଗା ମାନକେ ଆର୍ ଥରେ ଗାଏ ପୁରା ମାନେ ହ୍ୟାଣ୍ଡ ଫ୍ୟାନ୍ ହଉ କି ଯେକୌଣସି ଫ୍ୟାନ୍ରେ ଗାଏ ଥରେ ସାଫ୍ କରିଦଉନ୍। ଏତ୍କିଟା ଜିନିଷ୍ ଯଦି ଆପଣ କରୁଛନ୍, ଧାନ୍ ପୁରା ବହୁତ ବଢ଼ିଆ ଟପ୍ ହେବା, ଶୁଖାବାରେ ଅସୁବିଧା ନାଇଁ ହୁଏ, FAQ ହେଇପାରବା।